Hello everyone, welcome and welcome back to our channel. ମାନେ ଆଜି ଆମେ ଏତେ ଏକ୍ସାଇଟେଡ୍ ଅଛୁ, ମୁଁ ଆପଣଙ୍କୁ ଟାଇମ୍ ଦେଖଉଛି, ରାତି 12ଟା କଣ ପାଇଁ ଏକ୍ସାଇଟମେଣ୍ଟ ଅଛୁ? ଅଛି। କଣ ପାଇଁ? 12:04 ହେଇଛି। ଆମେ ମାନେ ଏତେ ଏକ୍ସାଇଟେଡ୍ ଅଛୁ, ଆମେ ମାନେ ବାହାରିଛୁ ଏବେ ନନ୍ଦୀ ହିଲ୍ସ ଯିବା ପାଇଁ। କାହା ପାଇଁ ବାହାରିଛୁ? ତୋ ପାଇଁ ହିଁ ବାହାରିଛୁ। ହଁ, ୟା ପାଇଁ ହିଁ, ଇଏ ସବୁ ଆରେଞ୍ଜମେଣ୍ଟ କରିଛି, ସେଥିପାଇଁ ଆମେ ବାହାରି ପାରିଲୁ। ଏବେ ଆମେ ଏତେ ଏକ୍ସାଇଟେଡ୍ ଅଛୁ, ରାତିରେ ନିଦ ହିଁ ଲାଗୁନି ଆମକୁ। ଆମେ ଭାବୁଛୁ କେତେବେଳେ ଟାଇମ୍ ହବ, ଆମେ ରେଡି ହବୁ। ଅଲରେଡି ଟାଇମ୍ ହେଇଗଲାଣି। ଆମେ ଗୋଟେ ଛୁଆ ଶୋଇବାକୁ ଯାଉଥିଲା, ମୁଁ କହିଲି ଜମା ଶୋନି। ହଁ, ମାନେ ଶୋଇଲେ ଆଉ ନିଦ ହେଇଗଲେ ଆମେ ଆଉ ଯାଇ ବି ପାରିବୁନି, ସେଥିପାଇଁ ଶୋଇଲୁନି ଆମେ। ଇଏ ମତେ ଜଗେଇକି ରଖିଲା। ଆଉ ଜଣଙ୍କୁ ମୁଁ ଆପଣଙ୍କୁ ଦେଖଉଛି, ସେ ଘୋଡ଼େଇ ଘାଡ଼େଇ ଶୋଇଛି, ଦେଖନ୍ତୁ, ପୁରା ନିଦରେ ସିଏ। କିନ୍ତୁ ସିଏ ଉଠିବ, ସେ ରେଡି ହେଇକି ଯିବ, ଆମେ ଆପଣଙ୍କୁ ଦେଖେଇବୁ। ଆମ ମାନଙ୍କୁ କହିଦେଲା, ତମେ ଆଗେ ଜଲ୍ଦି ସାରିଦିଅ କାମ, ତାପରେ ମୁଁ ତାପରେ ସେ ରେଡି ହବ। ତ ଆମେ ଆଉ ଡେରି କରିବୁନି, କାରଣ 1:30 ଭିତରେ ଗାଡି ଆସିଯିବ। ଆମେ ଏବେ ରେଡି ହେବାକୁ ପଡିବ, ତ ଜଲ୍ଦି ରେଡି ହେଇଯିବା। ଟାଟା। ଆମେ ମାନେ ଏବେ ପୁରା ରେଡି ହେଇସାରିଛୁ। ଦେଖନ୍ତୁ। ହଁ, ଇଏ ତ ବିୟୁଟି, ହଁ, ସିଏ କ୍ୟୁଟି। ହଁ, ସିଏ ଲାଷ୍ଟରେ ଆସିଲା, ସେତେବେଳଠୁ ରେଡି ହେଇନଥିଲା, ଉଠିକି ଏବେ ରେଡି ହେଇ ପୁରା ପିନପାନ, ଆମେ ପୁରା ରେଡି। ଆଉ ପୁରା ରେଡି ହେଇଗଲେ ବାହାରିବା ପାଇଁ। ଚାଲନ୍ତୁ, ମିଶିକି ବୁଲିବା ପାଇଁ ଯିବା। ଚାଲ, ଚାଲ। ଦେଇଦେବେ। Thank you. ଚାଲ, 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 କମ୍, କମ୍। ଧୀରେ ଧୀରେ। आराम से। ଆମମାନେ ସମସ୍ତେ ରେଡି ହେଇକି ଆସି ପହଞ୍ଚି ସାରିଲୁଣି। ଏ ସଂଗ୍ରାମ ଭାଇ ଆମ ଆସିକି ପହଞ୍ଚି ବି ସାରିଛନ୍ତି ଏବେ। ହାଇ କରିଦିଅ। और रेडी जी भी आ गए हैं। हम लोग पूरा गैंग होके रेडी हो गए हैं। हम लोग जाएंगे। गाड़ी नहीं है। ଭାଇ, ଆପଣ ଡେକୋରେସନଟା ଭଲ କରିଛନ୍ତି। ତ ଏଠି ଆମେ ଟିକେ ରହିଯାଇଥିଲୁ, ଚାହା ପିଇବୁ, କାହିଁକିନା ଥଣ୍ଡା ବହୁତ ଜୋର ହଉଥିଲା। चाय पीने का मजा ठंड में। वो सच में बहुत ठंड लग रहा है। ବୁଢ଼ୀ ମାଉସୀ ଭଳିଆ। स्कार्फ पहन के बिना स्कार्फ से है हम लोग। कितना ठंड लगना है फिर? ଆଉ ମୋନାଲିସା ଏଠି ପୁରା ଶୋଇ ପଡ଼ିଥିଲା। ମୋନାଲିସା। ଯାଇକି। ସାଙ୍ଗ, ଆସୁନୁ ପିଇଦବୁ ଗୋଟେ ଚା। नहीं, लैंग्वेज का दिक्कत। हम हिंदी में तो बात कर रहे हैं। अभी से हम लोग हिंदी में बात कर रहे हैं। हाँ, ठीक है। Let's start. जी, हिंदी में तो चलेगा। लिरिक्स नहीं आते। सुबह होने ना दे, और नहीं आता। ସକାଳୁ ସକାଳୁ କୁରକୁରେ ଖାଇବାର ମଜାଟା ଅଲଗା ଅଛି ନା କଣ? କାହିଁକି ନା ଏଠି ଛାଡୁନାହାନ୍ତି ଆମକୁ। ସେଥିପାଇଁ ଆମେ ଠିଆ ହେଇଛୁ। ଭୋକ ଲାଗିଲାଣି, କାନ୍ଦୁଛୁ। ଟଚ୍ ଅପ୍ ପୁରା, ଟଚ୍ ଅପ୍, ଟଚ୍ ଅପ୍। ଏବେ ଆମେ ରେଡି। हाँ जी। इसको कुछ समझ में नहीं आ रहा है। सोच रहा है क्या ये कर रहे हैं ये सब। ମଜା ମଜା ଭିତରେ ଆମେ ଆସିକି ପହଞ୍ଚି ଯାଇଥିଲୁ ନନ୍ଦୀ ହିଲ୍ସ। ମାନେ ଭ୍ୟୁଜ୍ ବହୁତ ହି ସୁନ୍ଦର ଦେଖାଯାଉଛି, ଭୋରୁ ଭୋରୁ ବି ବହୁତ ସୁନ୍ଦର ଲାଗୁଛି। ଦେଖନ୍ତୁ ଆପଣମାନେ। ଦେଖନ୍ତୁ କେମିତି ଲାଗୁଛି? କେମିତି? ପୁରା ମସ୍ତ। ଯେତେ ମଜା ଲାଗୁଛି, ସେତେ ଥଣ୍ଡା ବି ଲାଗୁଛି। ସାର୍, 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 କେମିତି ଲାଗୁଛି? रेड्डी जी, कैसे लग रहा है? ठंडा ठंडा लग रहा है। Cool, cool. ତ ଆମେ ଆସିକି ଏବେ ପୁରା ପାହାଡ଼ ଉପରେ ପହଞ୍ଚି ଯାଇଥିଲୁ, ପୁରା ଉପରେ। ମାନେ ଏଇଠୁ ବାଙ୍ଗାଲୋର ପୁରା କ୍ଲିଅରଲି ଦେଖାଯାଏ। ଆଉ ସମସ୍ତେ କୁହନ୍ତି କି ଏଇଠି ମାନେ ବାଦଲ ଚାଲିଲା ଭଳିଆ ଦେଖାଯାଏ, ମାନେ ଲାଗେ ପୁରା ପାଖରୁ ଆମେ ବାଦଲକୁ ଦେଖୁଛୁ। ଆମେ ତ ପୁରା ଉପରକୁ ଚଢ଼ିକି ଆସିଲୁଣି, ଆଉ କିଛି ବାଟ ପରେ ଆମେ ପହଞ୍ଚିଯିବୁ। ଆମେ ଆପଣଙ୍କୁ ପୁରା ଭ୍ୟୁଜ୍ ଦେଖେଇବୁ, ଦେଖୁଥାନ୍ତୁ ଆମ ଭିଡ଼ିଓ। ଦେଖନ୍ତୁ କେତେ ସୁନ୍ଦର ଦେଖାଯାଉଛି, ମାନେ ଏବେ ସନରାଇଜ୍ ଟାଇମ୍, ସୂର୍ଯ୍ୟ ଉଦୟ ଜଷ୍ଟ ହେଉଛନ୍ତି, କେତେ ସୁନ୍ଦର ଦେଖାଯାଉଛି। ଏଠି ପୁରା କ୍ଲିଅରଲି ବାଙ୍ଗାଲୋର ଦେଖାଯାଉଛି। ଆଉ ଏଠି ଆମର କିଛି ଫଟୋ ସୁଟ୍ ଚାଲିଥିଲା, ମାନେ ଆମେମାନେ ଯେମିତି ଫଟୋ ଉଠଉଛୁ, ଆସୁଛୁ ଆଉ କେଉଁଠି ଗୋଟେ ସେମିତି ଫଟୋଟା ଚାଲିଛି ଆମର। ଆମ ପଛରେ ତିନି ଚାରିଟା ଖଣ୍ଡରୁ ମାନେ ଲାଗିଛନ୍ତି ଫଟୋଗ୍ରାଫର। ଓହ, ଇଏ ଆମର ପ୍ରଥମ stylish model, another stylish model, and their photographer. ଭାଇ, ଏମାନଙ୍କର କିଛି ଗୋଟେ ଚାଲିଛି। କଣ ଚାଲିଛି? ୟାର ତ ଫଟୋ ଉଠା ଆଜି ସରିବନି। ଦେଖନ୍ତୁ, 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 ଦେଖନ୍ତୁ। ଇଏ ଭାଇ ଆମର ପୁରା ଫଟୋଗ୍ରାଫର, ମାନେ ଚଲେଇଛନ୍ତି ଦି ଜଣ, ମାନେ ଏକା ସାଙ୍ଗେ ଦି ଜଣ ଫଟୋଗ୍ରାଫର ଲାଗିଛନ୍ତି। ବାବା। ମାନେ ଇୟା ଫଟୋ ପାଇଁ। ଦେଖନ୍ତୁ, ଦେଖନ୍ତୁ। ଆଉ ଇଏ ତ ଉଠେଇ ସାରିଲାଣି ଆଉ। बहुत अच्छा है। କେମିତି ଲାଗୁଛି ଆପଣମାନେ କମେଣ୍ଟରେ ଜଣେଇବେ। ଦେଖା ଭଲସେ। ଦେଖନ୍ତୁ। ଆମମାନେ ତ ଏଠି ବହୁତ ଏନ୍ଜୟ କରୁଛୁ, ବହୁତ ମଜା ଲାଗୁଛି ଆମମାନଙ୍କୁ। ଏବେ କେମିତି ତତେ ଲାଗୁଛି? ତତେ ବହୁତ ସୁନ୍ଦର। ଆକ୍ଚୁଆଲି ଏଠିକାର ସନରାଇଜ ବହୁତ ହି ମସ୍ତ, ପୁରା ମସ୍ତ ଲାଗିଲା। ଏବେ ଆମେ ଯାଉଛୁ ଟିକେ ବୁଲିବା ପାଇଁ। ଏବେ ଯାଉଛୁ। ଲାଗିଲା? ମସ୍ତ, ମସ୍ତ। ବହୁତ, ବହୁତ। ଆଉ ଏଥର ଆକ୍ଚୁଆଲି ବହୁତ ଭଲ ଲାଗିଲା ଏଥିପାଇଁ କି ଭଲ ଭଲ ଫଟୋଗ୍ରାଫର ଆମ ସହିତ ଆସିଛନ୍ତି। ଆମେ ବହୁତ ଫଟୋଗ୍ରାଫର। ଫଟୋଗ୍ରାଫର କାମ। प्लीज। आपको कैसा लग रहा है? कैसा है आपका एक्सपीरियंस? बहुत अच्छा है। हमारा साथ घूम के कैसा लग रहा है? बोलो, बोलो। सर रील्स करने में बिजी है अभी। आप इतना दुखी क्यों हो? क्यों हो आप इतना दुखी? यहाँ पे हम सब ओड़िया है, वो थोड़ा नॉन ओड़िया है, इसीलिए। रेडी जी, हम लोग हिंदी में तो बात कर रहे हैं ना। लेकिन तो आप अचानक से बात कर रहे हो उड़िया, मेरे को उड़िया नहीं आ रहा है। हाँ, अभी, अभी। वो सिखा देगी। हाँ। तो हमारा कदम कदम कब होगा? ऐसे, ऐसे करना है। देखो, देखो। ऐसे। वन, टू, थ्री, फोर। ऐसे करना है। वो बोली। रेडी, आप थोड़ा बता दो तो कैसे? బావా నీతో ఎప్పుడింత కిరికిరి? ఏం రసిక రాజువో మరి, నా దాసు బావా నీతో ఎప్పుడింత కిరికిరి? ତମେ ତିନି ଜଣ କଣ କରୁଛୁ? ଆଉ ଗୋଟେ ଭ୍ୟୁ ଦେଖଉଛି, ଏତେ ସୁନ୍ଦର ହେଇଛି, ଆପଣମାନେ ଦେଖିଲେ ବିଲିଭ୍ କରିପାରିବେନି। ଦେଖ, क्या ही नज़ारा है, मतलब डिस्क्राइब भी नहीं कर सकती हूँ मैं कैसे लगता है। इन लोग को इतने अच्छे जगह में भी बोरिंग लगता है, क्या ही मैं कर सकती हूँ। छोड़ो छोड़ो, इन लोग के लिए वही पीजी ही अच्छा है। इन लोग को यहाँ आना ही नहीं चाहिए था। हाँ, ये ମାନେ इन लोग सेम है। ଏମାନଙ୍କର ଆଉ କିଛିଟା ଫଟୋ ରହିଯାଇଥିଲା, ସେମାନେ ଆଉ ଟିକେ ଉଠା ହଉଛି। ଝିଅ ଛୁଆଠୁ ଏଇ ପୁଅ ଛୁଆ ବେଶୀ ଫଟୋ ଉଠଉଛନ୍ତି। ଆମର ସରିଲାଣି, ତାଙ୍କର ଏଯାଏଁ ସରୁନି। ତମମାନଙ୍କର ସାଟିସ୍ଫାକ୍ସନ ଭଳିଆ ଫଟୋଟା ଉଠେଇ ଦେଇଛନ୍ତି ତ, ସେଥିପାଇଁ ତମେ ଆଉ କିଛି କହୁନ ନା। ମନ୍ଦିର ବି ଅଛି, ଶିବ ବାବାଙ୍କର, ନନ୍ଦୀଙ୍କର ମନ୍ଦିର ଏଠି ଅଛି। ତ ଆମେମାନେ ଆସିଛୁ ସେଠିକି ବୁଲିବା ପାଇଁ। ସେଟା ବି ବହୁତ ସୁନ୍ଦର ହେଇଛି ନା? ବହୁତ ସୁନ୍ଦର ହେଇନି? ଯିବା ଚାଲ। ଚାଲ ଦେଖିବା ଭିତରେ କେମିତି କଣ ହେଇଛି। ବହୁତ ସୁନ୍ଦର ହେଇଛି। ପୁରା ମନ୍ଦିର ବି ବୁଲା ବି ହେଇଗଲା। ମାନେ ବାଇଚାନ୍ସ ଦେଖ, ଆମେ ଏପର୍ଯ୍ୟନ୍ତ ବି କିଛି ଖାଇନାହାନ୍ତି, ଆମକୁ ଠାକୁରଙ୍କର ମାନେ ପାଦୁକା ବି ମିଳିଗଲା ନା? ବହୁତ ବଡ କଥା ସେଇଟା ଆମ ପାଇଁ। ଯାଉ ଠାକୁରଙ୍କ ଦର୍ଶନ ହେଇଗଲା, ସେତିକି ବଡ କଥା। ଚାଲ ଏବେ ଯିବା। ଆମେ ଯିବା ଆମ ନେକ୍ସଟ। ତ ଆମେମାନେ ଏବେ ଆମେ ପ୍ରସ୍ଥାନ କରୁଛୁ ଆମ ଗୃହକୁ। ଆଜିକା ବୁଲାବୁଲି କାମ ଆମର କମ୍ପ୍ଲିଟ ହେଇଗଲା।